ଫୁଲ୍ ପ୍ୟାଣ୍ଟ ପିନ୍ଧିଥିଲ ଲେଖେ ଲାଗ୍ସି। ଭଙ୍ଗର ଲାଗି ନିଲେ ଇଟା ନ ଫୁଲ୍ ପ୍ୟାଣ୍ଟ। ତମର ନା ସୁରତା କରଲ? ନା। ହଁ, ହେଲା ନା? ହେଲା। କାଁ ନା? ଟେଙ୍ଗନୁ। ଟେଙ୍ଗନୁ ଯେ ନମ୍ବର କାଁ କରବ ତନେ? ନମ୍ବର କେତେ ମାଗଲି? ନମ୍ବରଟା ଯେ ତମର ନା କାଁ ନା? ମୁଇଁ ଜାନିଛେ ତମର ନା, କହେବି? କହ। କହେବି? କହ। ତମର ନା ଟେଙ୍ଗନି ହେ ନା? ନୁହେ, ମୋର୍ ନା ଟେଙ୍ଗନି। ଆଉ କାଁ? କାଁ? ପୁଷ୍ପା। ପୁଷ୍ପା। ମୋର୍ ନା ପୁଷ୍ପା। ଆଚ୍ଛା, ନମ୍ବର ଯେନ୍ କହୁଥିଲ, କାଁ ନମ୍ବର? ମୋବାଇଲ ନମ୍ବର କହୁଛେଁ ବେଟା, ବୁଝନି। ରେକର୍ଡ ଏ ପିଲେ। ପହଲା ଟାଇମ୍ ଆଜ୍ ଟୁକେଲ୍ ପିଲା ପଟଉଛେ। ଫୋନ୍ ନମ୍ବରଟା ଆକ୍ଚୁଆଲି ଦିଆ ନିଆ ହେମା କହୁଛ ତ? ହଁ। ହଁ, ହେମା, କାଏଁ ନି ହେମା? ଫୋନ୍ ନମ୍ବରଟା ଦେଲେ କାଁ ହେବା କି? ମାନେ ସୁବିଧା ଅସୁବିଧା କହି ମୋର୍ ଗାଁରେ ତ ତମେ ନି ଜାନି ନା। ଜାନିଛ କାଁ କହ? ନି ଜାନି ବେଲେ ତ କହୁଛେଁ। ବେଲେ ତମର ଗାଁ ନା କାଁ ନା? ଆମର୍ ଗାଁ ନା ଭୁଲି ଗଲି। ଫୋନ୍ ନମ୍ବର ଦେମା କି ନି? ତମେ ଦେବ, ମୁଇଁ ଦେବି। ଦିଆ ନେମା ହେମା ବେଲେ ମୁଇଁ ନା ଗାଁ ନାଟା ସୁର୍ କଲେ କହିଦେବି। ହଁ, ଠିକ୍ ଅଛି। ଓକେ। ତମର ଗାଁ ନା କାଁ ନା? କଙ୍କରାମୁଡ଼ା। କଙ୍କରା ମୁଡ଼ା। ମୁଇଁ ବନ୍ଦ ମୁଡ଼ା ଯାଇ। ତମର ହସା ଗୀତା ଛାଡ଼, ନିଅ ନମ୍ବର। ମୁଇଁ ଯାଉଛେଁ ହେନ୍ତି। ଜବରଦସ୍ତି ଲାଇନ୍ ମାରିକିରି ପଲେଇଗଲା।